ଆଜିକା ଦଶହରା ମାସର୍ ମଙ୍ଗଳବାର ଏ। ଇଟା ମଝିପାଲି ମଙ୍ଗଳବାର। ମଝିପାଲି ବେଲେ ଉଆଁସର୍ ପରେ ଯେନ୍ ମଙ୍ଗଳବାର ଆଏସି, ହେ ମଙ୍ଗଳବାର ଥି ଆମେ ମଙ୍ଗଳା ପୂଜା କରସୁଁ, ତାରିଣୀ ବାନ୍ଧସୁଁ। ତ ମଙ୍ଗଳାକେ ଇଟା ଭୋଗ ଲଗାବାର୍ ଲାଗି ମୁଇଁ ଇଟା ଆଜି ମୁଗ୍ ତିଖ୍‌ରି ବନଉଛେଁ। ଦେଖୁନ୍, ଗୁଟେ ଆଡ଼େ ମୁଇଁ ମୁଗ୍ ତିଖ୍‌ରି ବସେଇଛେଁ, ଆର୍ ଗୁଟେ ଆଡ଼େ ଇଟା ଲିଆ ପାଗବାର୍ ଲାଗି ଗୁଡ଼୍ ବସେଇଛେଁ। ଲିଆ ପାଗି ସାରଲେ ଆର୍ ଇ ତିଖ୍‌ରି ହେଇ ସାରଲେ ଫେର୍ ବରା ବନାମି ମୁଇଁ। ଆଜି ମୁଇଁ ଆପଣମାନଙ୍କୁ ଆମର୍ ମଙ୍ଗଳା ପୂଜା କେନ୍ତା କରି କରସୁଁ ଯେ ଟିକେ ଦେଖାମି। ପୁରା ନାଇଁ ଦେଖି ପାରଲେ ବି ସର୍ଟକଟ୍‌ରେ ହେଲେ ନିଶ୍ଚୟ ଦେଖାମି। ଆଉ ଆମେ ଇଟା ତାରିଣୀ ବାନ୍ଧସୁଁ, ଲାଲଟା ବର୍ତର ଯେନ୍ତା ହଲଦିଆ ଥିସି, ହେନ୍ତା ସୂତା, ଲାଲ ସୂତା ଥିସି, ସେଟାକେ ଆମେ ତାରିଣୀ ବୋଲିକିରି କହେସୁଁ। ଆରୁ ଯେନ୍‌ମାନକର୍ ଇଚ୍ଛା ସେମାନେ ଦଶହରା ମାସେ ପାଞ୍ଚଟା ଯାକର୍ ବି ମଙ୍ଗଳବାର କରିପାରସନ୍, ବାକି ତାରିଣୀ ବାନ୍ଧସନ୍ ଇ ଉଆଁସର୍ ପରର୍ ମଙ୍ଗଳବାର ଥି। ଏଟା ଦେଖୁନ୍, ମୁଇଁ ଇଟା ଆଜି କେନ୍ତା କରି କରୁଛେଁ ଯେ ମୁଗ୍ ତିଖ୍‌ରି। ମୁଗ୍ ତିଖ୍‌ରି ବନାଲା ବେଲେ ଗୁଟେ ଜିନିଷ୍ ଧ୍ୟାନ ଦେବେ ଯେ ଆପଣ ଘାଁଟବାରଟାକେ ନାଇଁ ଛାଡ଼ବେ, ଘାଁଟୁଥିବେ ନ, ଆରୁ ଗ୍ୟାସ୍‌ର ଫ୍ଲେମ୍‌କେ ଟିକେ ସ୍ଲୋ କରିଥିବେ, ବଢ଼ାବେ ନାଇଁ। ଆମେ ଯଦି ନିଆଁ ବଢ଼େଇ ଦେମା ବେଲେ ସାଙ୍ଗେ ସାଙ୍ଗେ ମୁଗ୍‌ଟା ତଲି ଲାଗିଯାଏସି। ଗୁଡ଼୍ ବି ଆମର୍ ଫୁଟି ଆଏଲାନ, ଦେଖୁନ୍। ପୁରା ପାକ୍ ହେବାର୍ ତକ୍ ଆମେ ତାକେ ଫୁଟାମା। ଦେଖୁନ୍, ଆମର୍ ମୁଗ୍ ତିଖ୍‌ରି ପୁରା ରେଡି ହେଇଗଲାନ। ଇହାଦେ ଇଟାକେ ଆମେ ଗୁଟେ ଥାଳିରେ ପୁରା ପେହେରେଇ ଦେମା ଯେ ଥଣ୍ଡା ହେଇଯିବା ଆର୍ ପିସ୍ ପିସ୍ କରି କାଟି ହେବା। ଇହାଦେକା ଦେଖୁନ୍, ଆମର୍ ଗୁଡ଼୍ ବି ପାକ୍ ହେଇ ଆଏଲାନ। ଇଥିରେ ଟିକେ ଯାଏ ଜୁଆଣି ପକାମା ଆର୍ ଟିକେ ଟେଷ୍ଟ କର୍ମା ଯେ ଗୁଡ଼୍‌ଟା ପାକ୍ ହେଲାନ କି ନାଇଁ ଯେ। ଗିନାଥି ପାଏନ୍ ଟିକେ ଆନିକେ ସେଥି ପକାମା। ଦେଖୁନ୍, ଗୁଡ଼୍‌କେ ପାକ୍ ହେଲାନ କି ନାଇଁ ଦେଖବାର୍ ଲାଗି ହେଲେ ଏନ୍ତା ଟିକେ ଯାଏ ଗୁଡ଼୍‌କେ ଏନ୍ତା ଆନବେ ପିଠା ପାତିଆ ଥି, ଆର୍ ଗିନା ଗୁଟେ ଥି ପାଏନ୍ ଟିକେ ଦେଇକିରି ଏନ୍ତା ପକେଇ ଦେଖବେ। ଦେଖୁନ୍, ଇଟା ନାଇଁ ହେବାର୍ ତାଲି, ଆର୍ ଟିକେ ଇଟା ହେବା ତାଲି। ଇଟା ଯେତେବେଲେ ପୁରା ମୁଡ଼ା ହେଇଯିବା, ମାନେ ମିଶି ନାଇଁ ଯିବା ପାଏନ୍ ଥି, ସେତ୍କି ବେଲକେ ଗୁଡ଼୍ ପାକ୍ ହେଲାନ ବୋଲିକିରି ଆମେ ଜାନ୍ମା। ଇଟା ଆର୍ ଟିକେ ଟାଇମ୍ ଫୁଟବା ତାଲି। ଇହାଦେକା ମୁଇଁ ବରା ଛାନ୍ମି। ଦେଖୁନ୍, ମୁଇଁ ଲୁହା କରେଇଟେ ବସେଇ ନେଇଛେଁ ଆର୍ ସେଥିରେ ତେଲ୍ ଦେଇଛେଁ। ଆପଣମାନେ ଚାହିଁଲେ ସବୁଯାକ ଭୋଗ ଘିରେ ବି କରିପାରବେ, ବାକି ମୁଇଁ ରିଫାଇନ୍ ତେଲରେ ସବୁଯାକ କରୁଛେଁ। ଦେଖୁନ୍, ବେଶୀ ବହୁତଟେ ଗରମ ହେବାର୍ ଲାଗି ନାଇଁ ଦେବେ। ଆର୍ ଇଟା ମୁଇଁ ଅଟା ବରା ବା ବଏଲେ ଯେନ୍ ଗୁଲଗୁଲା ବଲସନ୍, ହେଟା ଆଜି କରୁଛେଁ। ମୁଗର୍ ବରା ବି କଲେ ହେସି, ଯେ ମୁଗର୍ ତ ତିଖ୍‌ରି କରିଛେଁ, ହେଥିର୍ଲାଗି ଫେର୍ କେତେ ମୁଗ୍ ବରା କରମି ବୋଲିକିରି ମୁଇଁ ଇଟା ଅଟାର୍ ବରା ଟିକେ କରିଦଉଛେଁ। ଇହାଦେକା ଦେଖୁନ୍, ଆର୍ଘା ଇଟା ମୁଇଁ ଗୁଡ଼୍ ଟେଷ୍ଟ କଲି ଯେ, ଇଟା ଦେଖୁନ୍ ମୁଡ଼ା ହେଇ ଆଏଲାନ। ଦେଖୁନ୍, ଆମର୍ ଏତ୍କି ପାକ୍ ହେବା, ଇହାଦେ ଆମେ ଲିଆକେ ପାଗିଦେମା। ମୁଇଁ ଇଟା ଲିଆଥୁ ସବୁଯାକ ଖଇକେ ବାଛି ବୁଛା କରି ଖରାଥି ଟିକେ ଶୁଖେଇକି ରଖିଛେଁ। ଆଜିକାଲି ତ ଲିଆ ମାନକେ ଏତ୍କି ଖଇ ଯେ ଭଲ୍ କରି ସେମାନେ ବାଛବାର୍ ବି ନାଇଁ, ଆର୍ ବିକି ଦଉଛନ୍ ନ। ନାଇଁ ବାଛଲେ ଲିଆକେ ପାଗି ନାଇଁ ହୁଏ। ଇହାଦେ ଲିଆକେ ପାଗିଦେମି। ଲିଆକେ ପାଗଲା ବେଲକେ ଗୁଡ଼୍ କଢ଼େଇକେ ଗ୍ୟାସ୍‌ରୁ ତଲକେ ଉତରେଇ ଆନବେ, ନାଇଁ ହେଲେ ସବୁଯାକ ଲିଆ ବୁତରି ଯିବା। ଯଦି ଆମେ ନିଆଁ ଜାଲିକିରି, ଯଦି ଗ୍ୟାସ୍ ଜାଲିକିରି ଯଦି ଲିଆ ପାଗମା ବେଲେ ଦେଖୁନ୍, ଏନ୍ତା କରି ପାଗବେ। ଦେଖୁନ୍, ମୁଇଁ ସବୁ ଲିଆ ପାଗି ନେଇଛେଁ। ଇହାଦେ ଇଟାକେ ମୁଇଁ ଲଡୁ ବନେଇ ନେମି। ଯଦି ପାଗ୍ ଠିକ୍ ହେଇଥିବା ବେଲେ ତ ଲଡୁ ବନବା। କେତେ ଜନ୍ ଜୁଗାର୍ ବି ବନାସନ୍, ମୁଇଁ ବାକି ଜୁଗାର୍ ନାଇଁ ବନେନ। ମୁଇଁ ଲଡୁ ଯଦି ହେବା, ପାଗ୍ ଯଦି ଠିକ୍ ଠାକ୍ ହେଇଥିବା ବେଲେ ଲଡୁ ଇହାଦେ ବନାମି। ବାକି ଟିକେ ଥଣ୍ଡା ହେଲେ ଯାଇକିରି, ଏକଦମ୍ ଗରମ୍ ଥିଲେ ବି ଟିକେ ହାତେ ନାଇଁ କରି, ହାତ ପୁଡ଼ିଯିବା ନାଇଁ। ଟିକେ କର୍ ଥଣ୍ଡା ହେଲେ ଇଟାକେ ଲଡୁ ବନାମି। ଇଆଡ଼େ ଆମର୍ ବରା ବି ହେଇଗଲାନ, ପୁରା ଲାଲ୍ ଲାଲ୍। ବରାକେ ବି ଛାନି ନେମା। ଦେଖୁନ୍, ମୋର୍ ଆଜି ମଙ୍ଗଳବାରର ଭୋଗ୍ ଥାଲିଆ ପୁରା ରେଡ଼ି ହେଇଯାଇଛେ। ଇହାଦେ ମୁଇଁ ପୂଜା କରବାର୍ ଲାଗି ଯିମି ଆମର୍ ମହାପ୍ରଭୁ ଘରକେ। ସେନର୍ ବି କିଛି ଭିଡ଼ିଓ ମୁଇଁ ଆପଣମାନଙ୍କୁ ନିଶ୍ଚୟ ଦେଖାମି। ତ ଚାଲୁନ୍, ଇହାଦେ ଯିମା। ଦେଖୁନ୍, ଇଟା ଆମର୍ ଦୁର୍ଗା ମନ୍ଦିର୍ ନ ଆଲତି ଆରମ୍ଭ ହେଇଗଲାନ। ଇହାଦେ 7 ବାଜଲେ ଆଲତି ଆରମ୍ଭ ହେସି। ପୁରା ଅଧା ଘଣ୍ଟା ତକ୍, ଅଧା ଘଣ୍ଟା 40 ମିନିଟ୍ ତକ୍ ଇହାଦେ ଆଲତି ହେବା। ପୁରା ଗଜଗଜେଇ ଯାଏସି ଆମର୍ ଇ ଏରିଆଟା ଦଶରା ମାସେ ଆର୍ ଚୈତ୍ ମାସେ। ଦେଖୁନ୍, ଇଟା ହଉଛେ ଆମର୍ ମହାପ୍ରଭୁ ଘର୍। ମୁଇଁ ମହାପ୍ରଭୁ ମାନକେ ଏନ୍ତିକିରି ବସେଇଛେଁ। ଆମର୍ ମହାପ୍ରଭୁ ମାନେ ସବୁ ପଶ୍ଚିମ ମୁହାଁ ହେଇକିରି ବସିଛନ୍। ବାକି ଆଜି ମୁଇଁ ମଙ୍ଗଳବାର ପୂଜା ଦେବୀଙ୍କୁ ବୋଲିକିରି ମୁଇଁ ଆଜି ଉତ୍ତର ମୁହାଁ କରିକିରି ବସେଇଛେଁ। ମୁଇଁ ଇନ ପୂଜା କରି ସାରିଲିନ। କେତେ କେତେ ଲୋକର୍ ଘରେ ମଙ୍ଗଳା କୁଠି ଥିସି, ଯେନ୍ତା କି ଆମର୍ ଚାଉଲକେ ବାଟିକିରି ହାତ ଛାପା ଦେଇକିରି ମଙ୍ଗଳା କୁଠି କରିଥିସନ୍। ବାକି ଆମର୍ ଘରେ ହେନ୍ତା କୁଠି ମୂଲରୁ ନାଇଁ କରି, ମୋର୍ ଶାଶ୍ ଥିଲା ବେଲୁ ଯେନ୍ତା କରି ପୂଜା କରି ଆସୁଥିଲେ। ଦେଖୁନ୍, ଆମର୍ ଏଟା ଘି ସିନ୍ଦୁର ଦେଇକିରି ଏନ୍ତା ଗୁଟେ ଚିହ୍ନାଟେ ଖାଲି କରାହେସି, ଆର୍ ତାରପରେ ଆମର୍ ଫଟୋ କଲସ୍ ରଖିକିରି ପୂଜା କରାହେସି। କଲସ୍‌ଥି ହଲ୍ଦି ଦେଇକିରି ସିନ୍ଦୁର ଚନ୍ଦନ ଲଗାହେସି, ଆର୍ ସୂତା ଗୁଟେକେ କଲସ୍‌ରୁ ଗୁଡ଼େଇକିନା ପୁରା ସେ ଫଟୋ ତକ୍ ଲଗାହେସି। ମୁଇଁ ଯେନ୍ତା ଦେଖିଛେଁ ସେନ୍ତା ପୂଜା କରୁଛେଁ, ବେଶୀ କିଛି ତ ଜାନି ନାଇଁ। ଦେଖୁନ୍ ଯେ ମୁଇଁ ଭୋଗ ବି ଲଗେଇ ସାରିଲିନ। ଆର୍ ମୁଇଁ ଯେନ୍ ତାର୍ନି କଥା କହୁଥିଲି, ଦେଖୁନ୍, ଏଟା ସେ ତାର୍ନି ଏ। ଏଟା 13ଟା ଦୁବରେ ଆର୍ 13ଟା ଅରୁଆ ଚାଉଲ୍ ଥି ଇ ତାର୍ନିକେ ଏଟା ଗୁଡ଼େଇକିନା ଏଟାକେ ମଙ୍ଗଳା ନ ଛୁଏଁଇକିରି କଲସ୍ ଉପରେ ରଖିକିରି ତାପରେ ଏଟାକେ ଆମେ ପିନ୍ଧସୁଁ। ସୁଦଶା ବର୍ତ ସାଙ୍ଗେ ମିଶେଇକିରି ତାର୍ନିକେ ଆମର ଏଟା ପିନ୍ଧା ହେସି। ଇହାଦେ ମୁଇଁ ପୂଜା କରି ସାରିଲିନ, ଖାଲି ଆମର ଆଲତି ଦେବାର ବାକି ଅଛେ। ଦେଖୁନ୍, ଇହାଦେକା ଆମର୍ ଆଲତି ବି ସରିଯାଇଛେ, ଆର୍ ମୁଇଁ ମଙ୍ଗଳା ସ୍ତୁତି ବି ପଢ଼ି ସାରିଲିନ। ଆଜିର୍ ମୋର୍ ଇ ମଙ୍ଗଳବାର ପୂଜା, ତାରିଣୀ ବନ୍ଧା ପୂଜା ଆପଣମାନକେ କେନ୍ତା ଲାଗଲା, କମେଣ୍ଟ କରିକି ନିଶ୍ଚୟ ଜଣାବେ। ଆର୍ ଆପଣମାନଙ୍କର ଆଡ଼େ ଇ ମଙ୍ଗଳବାର ପୂଜାଟା କେନ୍ତା ହିସାବରେ କରସନ୍, ମତେ ସେଟା ବି କମେଣ୍ଟ କରିକିରି ନିଶ୍ଚୟ ଜଣାବେ। ତ ଆମେ ଫେର୍ ଗୁଟେ ନୂଆ ଭିଡ଼ିଓ ନେଇକିରି ଦେଖା ହେମା। ରହିଲି, ଜୟ ମା ମଙ୍ଗଳା।